ଦେଖିପାରୁଥିବ ଗାଇଜ୍, କେତେ ବର୍ଷା ହଉଛେ ଯେ ଇଟା ଦେଖିପାରୁଥିବ। ମୁଇଁ ଆସିଛେଁ ଇଟା ରୋଡ୍ ସାଇଡ୍, ଦେଖିପାରୁଥିବ, ଇ ସାଇଡ୍ ଗୁଟେ ରୋଡ୍ ଅଛେ। ତ ଦେଖିପାରୁଥିବ, ଆଜିକା ବହୁତ ବର୍ଷା ହଉଛେ। ତୁମର ଆଡ଼େ କେନ୍ତା ବର୍ଷା ହଉଛେ? ଆମର୍ ସାଇଡ୍ ତ ବହୁତ ବର୍ଷା ହଉଛେ। ଦେଖିପାରୁଥିବ, ଇଟା ମୁଇଁ ଛତା ଧରିକରି ଆଜକା ଇଟା ଭିଡ଼ିଓ ବନଉଛେଁ। କାଁ କର୍ମା, ଭିଡ଼ିଓ ନି ବନାଲେ ବି ହଉଛେ କାଏଁ? ଭିଡ଼ିଓ ଡେଲି ବନାବାର କଥା ଯେ ତ ବନେଇ ନି ପାରବାର୍ କାମ କର୍ବାର୍ ଲାଗି। ତଥାପି ବନାମା, ଦେଖମା, ଚେଷ୍ଟା କର୍ମା। ଦେଖିପାରୁଥିବ, ଇ ସାଇଡ୍ ଯେନ୍ ରୋଡଟା ଯାଇଛେ, ଇଟା ଯାଇଛେ ନୂଆପଡ଼ା। ନୂଆପଡ଼ାରୁ ଇଆଡ଼ୁ ସିଧା ଯାଇଛେ ପାଇକମାଲ, ପଦମପୁର ହେଇକି ସିଧା ଯାଇଛେ ବଡ଼ଗଡ଼। ତ ଇଟା ଆମର ଯେନ୍ ମେନ୍ ରୋଡ, ଇଟା ଦେଖିପାରୁଥିବ, ଇଟା ଡବଲ ରୋଡ ଏ, ଦେଖିପାରୁଥିବ। ଆଉ ଏବେକା ତ ବହୁତ ବର୍ଷା ହେଲା। ତୁମର ସାଇଡ୍ କେନ୍ତା ବର୍ଷା ହେଲା, କମେଣ୍ଟ କର। ଆଉ ଯଦି ଆମର ଭିଡ଼ିଓ ଯଦି ତମକୁ ଭଲ୍ ଲାଗ୍ସି ବେଲେ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବ, ତାର୍ ସାଙ୍ଗେ ସାଙ୍ଗେ ଗୋଟେ ଲାଇକ୍ କରିନେବ ଆଉ ତୁମର ଭାଇକେ ଟିକେ ସପୋର୍ଟ କରବ। ଆଗକେ ବି ଆଉ ଏନ୍ତା ଭିଡ଼ିଓ ମାନେ ଆନମା।